Hello, hi friends, good morning, welcome back to my channel. ତ ଇଟା ଶ୍ରାଦ୍ଧ ଦିନ ଆମର୍ ସକାଲର୍ ଭିଡ଼ିଓ। ଆଉ ଇଟା ଗାଧି ଗୁଧା କିନା ମୁଇଁ ରେଡ଼ି ହେଇଗଲିନ। ତ ଇଟା ଏତେ ସାରା ଚଟନି ଗନ୍ତା ହେଇଥିଲା, ଇଟା ପିଠା ବନାବାର୍ ଲାଗି। ତ ଇନ ଇଟା ପୂଜାର୍ ଲାଗି ଆଗ ପିଠା ବନେଇଦେମା କହିଲେ, ତ ମୁଇଁ ଇଟା ବନଉଥିଲି। ଆଉ ତାପରେ ଆସି ବସଲିନ ବହୁତ ଜଣ ବି। ତ ଇନ ଶାଢ଼ୀ ମୁଇଁ ଚେଞ୍ଜ କରିଦେମି। ଆଉ ଇଟା ବିରି ବରା ଚଟନି ଆଜି ବନା ହେଇଥିଲା ଟିଫିନରେ, ତ ଇଟା ଖାଉ କରି ଦାଦାର୍ ସାଙ୍ଗେ କାହିଁ ଯିବାର୍ ଲାଗି ରେଡ଼ି ହଉଥିଲି। ଆଉ ଇନ ମୁଇଁ ଶାଢ଼ୀ ବି ଇଟା ଚେଞ୍ଜ କରିଦେଲି, ବାକି ମେକଅପ୍ କିଛି ନି ହେବାର୍ ଟା। ଓଁ ପିଶାଚ ତତ୍ତ୍ୱ, ଓଁ ସୁପର୍ଣ୍ଣ ତତ୍ତ୍ୱ, ଓଁ ଔଷଧି ତତ୍ତ୍ୱ, ଓଁ ବନସ୍ପତି ତତ୍ତ୍ୱ, ଓଁ ପୃଥିବୀ ତତ୍ତ୍ୱ, ଓଁ ନବଗ୍ରାମ ଦେବାଦେବୀ ସହିତ ଈଶ ତତ୍ତ୍ୱ। ତାପରେ ଇନ ଏଟା ଚାହା ବନାବାର କାମ ଷ୍ଟାର୍ଟ ହେଇଗଲା। ଆଉ କେତେ ଥର ଚାହା ବନାମି ଗୁଟେ ଭିଡ଼ିଓରେ ଦେଖିବେ। ତାପରେ ଇନ ଦେଖୁନ୍, ଚାହା ବନା ଚାଲିଛେ, ଇଆଡ଼େ ବିରି ବରା ବି ଇଟା ଆମର୍ ରେଡ଼ି ହେଇଗଲାନ। ଟିଫିନ୍ ଲାଗି ଇଟା ବନା ହେଇଛେ ବିରି ବରା, ଆଉ ଇଟା ଟମାଟୋ ଚଟନି। ଦେଖୁନ୍, ପୁରା ସ୍ପେସିଆଲ ବାଲା ଟମାଟୋ ଚଟନି, ମସ୍ତ ଲାଗୁଥିଲା। ବାହାରୁ ଯେତେ ଜଣ ଆସବେ ଆଉ ଗାଁର ଲୋକର୍ ଲାଗି ଏଟା ମିଠା, କଦଲୀ, ମିକ୍ସଚର, ବରା, ଏଟା ମାନେ ସବୁ ଟିଫିନର ବ୍ୟବସ୍ଥା ବି କରାହେଇଥିଲା। ଆଉ ଏଟା ସମସ୍ତେ ଆସି ଯାଇଥିଲେନ, ଘରର୍ ନାନୀ ମାନେ ଆଉ ମାମୁଁ ମାଇଁ ଘରେ ସମସ୍ତେ। ଆଉ ତାପରେ ଇନ ଦେଖୁନ୍, କଥାବାର୍ତ୍ତା ଚାଲିଛେ। ଗୁଟେ ଥରେ ଚାହା ବନେଇ କରି ସମସ୍କୁ ଦିଆହେଲାନ, ଆଉ ଏଟା ମୁଇଁ ଫେର୍ ବନେଇ ଆସଲି ଚାହା ଦେଖୁନ୍। ଆଉ ବହୁତ ଚାହା ବନାବାର୍କେ ପଡ଼୍ସି, ଆମର୍ ଇନ ସମସ୍ତେ ଚାହାର ସୌକିନ୍ ବହୁତ। ଯାହା କର ନି କର, ଚାହା ବନାବ ବାଧ୍ୟ, ସେଟା ଫେର୍ ଗୁରସ୍ ଚାହା, ଲାଲି ଚାହା ପୁରା ବହୁତ କମ୍। ଆଉ ଏଟା ଦେଖୁନ୍, ଟିଫିନ୍ ମାନେ ବଢ଼ା ହଉଛି ଘରେ, ଆମେ ଘରେ ଘରେ ଖାଇବାର୍ ଲାଗି। ଆଉ ଏଟା ନାନୀ ମାନେ ଖାଉଛନ୍ ସମସ୍ତେ। ମତେ ବି ଖା ଖା ବୋଲୁଥିଲେ, ମୋରଟା ବାଢ଼ିଥିଲି ନ ବି, ବାକି ମୁଇଁ ଖାଇ ନି ପାରୁଥାଇ। ଇଆଡ଼େ ଚାହା ବନେଇ ଯିମି, ଇଆଡ଼େ ତାକେ ଟିଫିନ୍ ଦେମି, ପାଏନ୍ ଦେମି, ଚକ୍କରରେ ପୁରା ଇଆଡ଼େ ସିଆଡ଼େ ହେଇକରି ମୋର୍ ବରା ବି ପୁରା ବୁତରି ଯାଇଥିଲାନ ଚଟନିରେ। ଆଉ ତାପରେ ଏଇଟା ଆନିକରି ମୁଇଁ ଫାଇନାଲି ଖାଇ ଖୁଆ ଦେଲି। ତ ଇନ ଗୋଡ଼୍ ଧୁଆ ଧୁଇ ବି ଷ୍ଟାର୍ଟ ହେଇଗଲାନ। ଏଟା ମୋର୍ ଶାଶୁ ଶ୍ୱଶୁର ଆଉ ସମସ୍ତେ ଗୋଡ଼୍ ଧୋଉଛନ୍, ଘରର୍ ସମସ୍ତେ, ଗାଁରୁ ସମସ୍ତେ ଆସିଲେ, ସଭେ ମିଶିକରି ଗୋଡ଼୍ ଧୋଉଛନ୍। ଆଉ ଏଟା ପୁରା ଫେଜ୍ ବାଇ ଫେଜ୍ ହେସି। ଇନ ଅଧା ଲୋକ୍ ଧୁଇଲେ, ତାପରେ ଯିବେ, ଟିକେ ରିଲାକ୍ସ ହେଇଥିବେ, ଫେର୍ ଯେତେ ଜଣ ଆସିଲେ ଫେର୍ ଗୋଡ଼୍ ଧୁଇବେ, ହେନ୍ତା କରି ଖାଲି କେତେ ଫେଜ୍ ଗୋଡ଼୍ ଧୁଇସନ୍ ପୁରା। କାଣା ଯେ ଏଇଟା? ତାପରେ ଇନ ଦେଖୁନ୍, ଇଟା ଗୋଡ଼୍ ଧୁଆ ସରଲା, ଆଉ ଫେର୍ ହେବା ତା ଲାଗି। ଆଉ ଇଟା ମୋର୍ ହଜବେଣ୍ଡ ବଲାଙ୍ଗୀର ଯାଇଥିଲେ କାଣା ଖଲି ଦନା ନେଇ, ତ ସେ ଆସଲେ, ଆଉ ଇଟା ପିଣ୍ଡ ଯେନ୍ ଦିଆ ହେସି, ହେନ ମୁଡ଼ିଆ ମୁଡ଼ି ମାରଲେ। ଆଉ ଇଟା ଦେଖୁନ୍, ଗାଁରୁ ଫେର୍ ଅଧା ଜଣ ପଲେଇ ଆସଲେ, ତ ସେମାନେ ଗୋଡ଼୍ ଧୁଇବାର୍ ଲାଗି ଫେର୍ ଇଟା ଠିଆ ହେଲେ ମୋର୍ ଶାଶୁ ଘରେ। ତାପରେ ମୁଇଁ ବି ଇଟା ଇନ ରେଡ଼ି ହେଇଗଲିନ ପୁରା। ବାବୁ ଶୁଇଥିଲା, ତ ଇନ କୁଲର୍ ଚାଲୁଥିଲା, ଇନ ବସିଥିଲି ଆଉ ଜୁଗିଥିଲି ତାହାକେ ଟିକେ। ତାପରେ ଇଟା ଫେର୍ ବନେଇ ଆସଲି ମୁଇଁ ଚାହା ଦେଖୁନ୍। ଆଉ ପୁରା ବହୁତ ଗରମ ଲାଗୁଥିଲା, ପୁରା ଜୀବନ ପଲାଲା ଭଳିଆ ଗରମ। ତ ଇନ ବି ଇଟା ଚାହା ରେଡ଼ି ହଉଛେ। ଟାଇମ୍ ହେଇଯାଇଥିଲା ନ ହେନ୍ତା 11 ବଜେ ଆଡ଼େ। ଯାଇଛନ୍ ଦେଖ ତ ରେ ବୁଆ। ପାନି ଟିକେ ଆନିଦେମି କେଁ? ଆନିଦେ ତ। ଦେଖ। ଦେଖଲ। ତାପରେ ଇନ ଦେଖୁନ୍, ମାମାର ଫଟୋ ଇଟା ରଖା ହେଇଛେ। ମାମାଙ୍କର ଏକା ଅସ୍ଥି ନିଆ ହେଇଥିଲା, ତାକର ଗଙ୍ଗା ଶ୍ରାଦ୍ଧ ଆଜି। ଇନ ସବୁ ଇଟା ଦିଆ ହେଇଛେ, ଆଉ ଇଟା ଟିଫିନ୍ ମାନେ ବଢ଼ା ହେଇଛେ। ଦେଖୁନ୍, ବରା, ମିଠା, କଦଲୀ, ମିକ୍ସଚର ସବୁ ସମସ୍ତଙ୍କର ଲାଗି, ଯେନ୍ ମାନେ ବି ଆସବେ। ତାପରେ ଯାଉଁ ଦେଖାମି କାଣା କାଣା ରନ୍ଧା ହଉଛି ଯେ ଆଜିକା। ତ ଇନ ଦେଖୁନ୍, ଇଟା ମିକ୍ସ ଭେଜର ଲାଗି ପନିର ଛନା ହଉଛି, ଆଉ ଇଟା ମସଲା କଷା ଚାଲିଛେ, ବାକିଟା ମାନେ ଆଇଟମ୍ ରେଡ଼ି ହେଇଗଲାନ। ଆଉ ଯେନ୍ ଆମର୍ ରାନ୍ଧସନ୍ ଇମାନେ, ଇଟା ବହୁତ ବଢ଼ିଆ ରାନ୍ଧସନ୍, ବହୁତ ଟେଷ୍ଟି। ଇନ ଇଟା ପରିବା କଟାକୁଟି ଚାଲିଛେ। ଆଉ ପୁରା ଏତେ ବଢ଼ିଆ ଟେଷ୍ଟି ଖାନା ରାନ୍ଧସନ୍ ଯେ ସମସ୍ତେ ତ ପୁରା ବା ବା ବୋଲି ପୁରା ତାରିଫ କରି ପକଉଥିଲେ। ଇଟା ଦେଖୁନ୍, ପୋଟଲ ରସା ହେଇଛେ ପୁରା ଗ୍ରେଭି ବାଲା। ତାପରେ ଇନ ଇଟା ଆମିଲ ହେଇଛେ ଦେଖୁନ୍, ସ୍ପେସିଆଲ ପୁରା ଦହି ବାଲା, ଦହି ସରସର ଆମିଲ ହେଇଛେ। ଆଉ ସବୁ ମାଖନ, ବାଇଗନ, ଭେଣ୍ଡି ସବୁ ପୋଡ଼ି। ତାପରେ ଇଟା ଡାଲି ଖାଲି ଇନ ସିଝା ହେଇକରି ରଖା ହେଇଛେ, ପରଜା ନି ହେବାର୍ ତେଲ୍, ତ ଇଟା ବସି ଯାଇଛେ ତଲେ, ତ ହେନ୍ତା ପାଣିଆ ଦିଶଛେ। ତ ତାପରେ ଇନ ଇଟା ଖିରି ଦେଖୁନ୍, ପୁରା ବହୁତ ଟେଷ୍ଟି ବାଲା, ପୁରା ସ୍ପେସିଆଲ ଖିରି। ଆଉ ଆଗକେ ଦେଖାମି ଭୁଜି ଟାଇମରେ ସବୁ ଆଘେ ଭଲସେ। ତ ଇନ ଆମେ ଇଟା ଭିଡ଼ିଓ ଟିକେ ସୁଟ୍ ସୁଟା କରିକିନା ଆସଲି, ଆଉ ତାପରେ ଆମର ଘରେ ବି ଆସ୍ମି ବୋଲିକରି ଇଟା ଫୋନ୍ କରିଥିଲା ମୋର୍ ଦିଦି, ତ ୱେଟ୍ କରିଥିଲି ଇନ କେତେବେଲେ ଆସ୍ବେ ବୋଲିକିନା। ତ ଇଟା ଫାଇନାଲି ଆସ୍ଲେ ମୋର୍ ମା ଘରେ, ମା ଆଉ ଜିଜୁ ହେଟା ଆଉ ଦିଦି, ବାବୁ ସମସ୍ତେ ଆସ୍ଲେନ। ଇନ ଇଟା ପଲେଇ ଆସ୍ଲି ମୋର୍ ମା ଘରେ। ଆଉ ଆମର୍ ତ ଆଗ୍ରୁ ଏକା ଫ୍ୟାମିଲି ରିଲେସନ୍ ଅଛେ ମୋର୍ ଶାଶ୍ ଘର୍ ସାଙ୍ଗେ। ମୋର୍ ଶାଶ୍ ଘର୍ ହେଲା ବୋଲି ନାଇଁ, ତ ହେଥିର୍ ଲାଗି ଟିକେ ବେଶୀ କ୍ଲୋଜ୍ ହେଇଯାଏସନ୍ ସମସ୍ତେ, ବହୁତ୍ କ୍ଲୋଜ୍ ଆଗ୍ରୁ ଚିହ୍ନିଛନ୍ ଯେହେତୁ। ତାପରେ ଇଟା ନାନୀ ଘରର୍ ବି ସମସ୍ତେ ଆସ୍ଲେନ, ଆଉ ଇଟା ମାମୁଁ ଘରେ ଆସ୍ଲେ, ମାମୁଁର୍ ଝି ମାନେ ସବୁ ଇଟା। ଆଉ ତ ଇନ ଇଟା ଜୁହାର୍ ମୁଡ଼ିଆ ଚାଲିଛେ। ତାପରେ ଇଟା ଗୋଡ଼୍ ଧୋଇବା ଟାଇମ୍ ହେଇଗଲା, ଦେଖୁନ୍ ଫେର୍ ଗୁଟେ ଫେଜ୍। ଆଉ ଇନ ମୋର୍ ଶାଶୁ ଇଟା ଶାଢ଼ୀ ବି ଚେଞ୍ଜ କରି ସାରିଥିଲେନ, ସମ୍ବଲପୁରୀ ନୂଆଟା। ତ ଇଟା ଦେଖୁନ୍, ଶାଢ଼ୀ ଚେଞ୍ଜ କରି କରି ପୁରା ଅଧା ହେଇଯିବେ ଆଉ ଗୋଡ଼୍ ଧୋଇ ଧୋଇ ତ ପୁରା ଯେନ୍ ହଇରାଣ ଯେ ନି କହୁନ। ଇନ ମୋର୍ ମା ଇଟା ଗୋଡ଼୍ ଧୋଇଲା, ତାପରେ ମୋର୍ ଦିଦି ବି ଧୋଇବା। ଫଟୋଟେ ଉଠାସି ରେ ପୁଅ। ଏନ ଟାଇମ୍ କେତେ ହେଇଥିଲା ବି ମୋର୍ ସୋର୍ ନି ପଡ଼ବାର୍, ଟାଇମ୍ ଲାଗି ଫୁରସତ୍ ନାଇଁ। ଏଇଟା ସବୁ ପିଣ୍ଡ ଦିଆହେଇଛେ ପୂର୍ବଜ ମାନଙ୍କୁ। ଆଉ ଇନ ଇଟା ଦେଖୁନ୍, ସବୁ ନିଆଁ ନୁଇଁ ହଉଛେ ଭୁଜିର ଲାଗି, ବାରିଆଡ଼େ ଭୁଜି ଷ୍ଟାର୍ଟ ହେଇଯିବାନ। ଆଉ ଇନ ବସିକରି ଆମେ ଟିକେ କଥାବାର୍ତ୍ତା ହଉଥିଲୁ ସମସ୍ତେ। ଆଉ ଇନ ଇଟା ମିଠା କରା ହଉଛେ, ରସଗୁଲ୍ଲା ତ ଦିଆହେବା ସେ ଭୁଜିରେ, ହେଥିର୍ ଲାଗି। ଦୁଇ ଟିନ୍ ଅନା ହେଇଥିଲା ତ ଅଧା ଟିନ୍ ବାଗିର୍ ରହି ବି ଗଲା। ତ ତାପରେ ଦେଖାମି ଚାଲୁନ୍ ଭୁଜି। ଫେର୍ ଇନ ଦେଖୁନ୍, ଗୁଟେ ଫେଜ୍ ଷ୍ଟାର୍ଟ ହେଇଗଲା ଗୋଡ଼୍ ଧୋଇବା। ଆଉ ଫେର୍ ଇଟା ମୋର୍ ବଡ଼ାପା ଘରେ ଆସ୍ଲେ ଶାନ୍ତିପଡ଼ାର। ମୋର୍ ବଡ଼ାପା ଆଉ ବଡ଼ମା ଆଉ ଦାଦା ବି ଆସିଥିଲେ। ତ ସେମାନେ ବି ଇନ ଗୋଡ଼୍ ଗୁଡ଼ା ଧୁଆ ଧୁଇ କଲେ ଇଟା। ତାପରେ ଏନ ଫଟୋ ଫୁଟା ଟିକେ ଉଠା ବୋଇଲେ ବଡ଼ାପା ଘରେ, ତ ଫଟୋ ଟିକେ ଉଠେଇଦେଲି। ଆଉ ମୋର୍ ମା ଇଟା ତାର୍ ମୋବାଇଲରେ ଫଟୋ ଉଠଉଥିଲା। ଆଉ ଶିଖିଛେ ଫଟୋ ଭିଡ଼ିଓ ଉଠାବାରଟା ମାନେ ମୋବାଇଲରେ ନୂଆ ନୂଆ, ତ ତାହାକେ ପୁରା ସତ୍ ଇଟା ଫଟୋ ମାନେ ଉଠଉଥିଲା। ଆଉ ତାପରେ ଏନ ବଡ଼ାପା ଘରେ ବି ଫଟୋ ଉଠେଇଦେଲି ଟିକେ ମୁଇଁ। ଆଉ ଏବେ ଦେଖୁନ୍, ଇନ ସେ ଜୁଏଇଁ ପୁଅ ଆଉ ସମସ୍ତଙ୍କୁ ଯେନ୍ ଖାଇବା ଲାଗି ଦିଆହେସି ପହେଲା, ତ ଇନ ଭିତରେ ଦିଆ ହେଲା ଜୁଏଇଁ ପୁଅ ମାନଙ୍କୁ ସମସ୍ତଙ୍କୁ ଖାଇବାର୍ ଲାଗି। ଆଉ ଭୁଜିର ବ୍ୟବସ୍ଥା ସମସ୍ତଙ୍କର ଲାଗି ବାରିଆଡ଼େ ଏଟା କରାହେଇଛେ। ତ ଅଧା ଜଣ ଭିତରେ ବି ଖାଉଥିଲେ, ମୋର୍ ବଡ଼ମା ମା ମାନେ ଭିତରେ ଖାଇବେ ସେମାନେ। ଆଉ ଇଟା ଦେଖୁନ୍, ଭୁଜିର ସବୁ ବଢ଼ା ବଢ଼ି ଚାଲିଛେ। ଆଉ ଡାଲି ଦେଖୁନ୍, ପୁରା ପରଜା ହେଲା ପରେ କେନ୍ତା ମସ୍ତ ହେଇଛେ। ଇଟା ପୁରା ଗ୍ରେଭି ବାଲା ପୁଟଲ ରସା, ପୁରା ମସ୍ତ କାଜୁ ମଗଜ ଦେଇକିନା, ଆଉ ସ୍ପେସିଆଲ ବାଲା ଆମ୍ବିଲ୍ ଦେଖୁନ୍। ଆଉ ଇଟା ସବୁଥିରୁ ଥିଲା ସ୍ପେସିଆଲ ଆମର୍ ମିଣ୍ଟ ଚଟନି, ପୁଦିନା ଚଟନି, ଯେନ୍ଟା କି ପୁରା ବହୁତ ମସ୍ତ ବନାସନ୍। ଆଉ ସେଟା ବନା ହେଇଥିଲା ଆଉ ସମସ୍ତେ ଚଟନିର ଦିୱାନା ହେଇଗଲେ। ଆଉ ଇଟା ଖିରି, ରସଗୁଲା। ଏଇଟା ହେଇଥିଲା ଆମର୍ ଭୁଜିର୍ ବ୍ୟବସ୍ଥା। ଆଉ ଏଇଟା ଭିତରେ ଖାଉଥିଲେ ଅଧା ଜଣ, ଏଇଟା ମୁଇଁ ନେଇ ଦଉଥିଲି ଭିତରକେ ମୋର୍ ମା, ବଡ଼ମା ମାନଙ୍କର୍ ଲାଗି। ଆଉ ମୋର୍ ବଡ଼ମା ତ ଭିତରେ ଖାଉଥିଲେ, ବେଲେ ମୋର୍ ମା କେ ବି ଇନ ଖାଇଦିନ ବୋଇଲି, ଆଉ ଏଇଟା ଆନିଦେଲି, ତ ଦୁଇ ଜଣ ବସିକିନା ଇନ ଖାଉଥିଲେ। ଆଉ ତାପରେ ଏଇଟା ଛିନି କରି ଆମେ ଖାଇବାର୍ ଲାଗି ଆସ୍ଲୁ। ଆଉ ଇନ ବସିକିନା ଏଇଟା ଆମେ ଖାଉଛେଁ ଛାଏଁରେ, ଯେନ୍ ଖରା, ଏ ତ ଖରା ମାସ୍ କି ଶୀତ୍ ମାସ୍ ଯେ ଜଣା ନି ଯିବାର୍, ପୁରା ଏତେ ଗରମ୍ ଲାଗୁଛେ। ତ ଇନ ଭିତରେ ବସିକିନା ଛାଏଁ ଜାଗାରେ ଖାଇ ଦଉଛୁ ଆମେ। ଆଉ ଏଇଟା ମୋର୍ ବେଟା ଇନ ଫଟୋ ଉଠୁଥିଲା, ଦେଖୁନ୍। ଆଉ ଏଟା ହେଇଗଲା ଯିବାର୍ ଟାଇମ୍ ମାନେ ବି ଆସିଗଲା। ଏଟା ବାଜିଥିଲା ନ ତା 3:30 ଆଡ଼େ, 3, 3:30 ହେଇଥିଲା ନ, ତ ଏଇଟା ମା ଘରେ ଯାଉଥିଲେ। ଆଉ ଏଇଟା ଭୁଜି ବି ଇନର୍ ସରି ଆସିଥିଲା ନ, ଗାଁର ସମସ୍ତେ ଖାଉଥିଲେ ଏଇଟା ରାସ୍ତାରେ ପୁରା ଏ ମୁର୍ସୁ ସେ ମୁର୍ସା ବସିକିନା। ଆଉ ଇନ ଏଇଟା ସବୁ ଭରାଭୁରି ଚାଲିଥିଲା, ଯେ ଯାର୍ ଘରକେ ଯିବେ ନ, ତ ସବୁ ଭରାଭୁରି କରି କରି ଯାଉଛନ୍ ନ। ଏଇଟା ବି ନାନୀଟେ ମାମୁଁ ଘରର୍। ଭାଞ୍ଜି ବି ପୁରା ମଜା କରସନ୍। ତ ସେମାନେ ବି ଏଇଟା ଯିବାର୍ ଲାଗି ବାହାରି ପଡ଼ଲେନ। ବାହାରେ ବି ସବୁ ଭୁଜି ଭୁଜା ସରିଥିଲା, ଇନ ବି ସରଲା। ଏଇଟା ଦେଖୁନ୍, ସବୁ କ୍ଲୋଜ୍ ହେଇଗଲା। ଇନ ମୁହଁ ମୁହାଁ ଧୋଇକିନା ଚେଞ୍ଜ ଫେଞ୍ଜ ବି କରି ପକାଲି, ସମସ୍ତେ ପଲେଇଥିଲେ ନ। ଆଉ ଏଇଟା ଏତେ ସାରା କପଡ଼ା ଏଇଟା ମିଲିଛେ, ସବୁ ଲୁଙ୍ଗି, ଧୁତି, ଟାବଲ୍, ଯାହା ଶାଢ଼ୀ, ପୁରା ଢେର୍ ହେଇଯାଇଛେ କପଡ଼ାର, ଦେଖୁନ୍ ପାହାଡ଼ ଏନ୍ତା। ତ ଠିକ୍ ଅଛେ ଫ୍ରେଣ୍ଡସ୍, ଆଜି ମୋର୍ ଭିଡ଼ିଓ ଏତ୍କି ଥିଲା। ଭଲ୍ ଲାଗଲା ବେଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ ଭିଡ଼ିଓକେ ଲାଇକ୍ କରବେ। ଆଉ ଯେନ୍ ମାନେ ବି ସବସ୍କ୍ରାଇବ୍ ନି କରବା ଆଉ ଦେଖୁଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ରହିଲି, ଟାଟା।